ତ ଲାଇଟ୍ ଟିକେ ଚଢ଼ାଲ କେଁ? ହେନୁ ଚଢ଼ାସନ୍, ହେନୁ ଚଢ଼ାସନ୍। ଜୟ ମା ସମଲେଇ, ସବକେ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁଁ। ଆଉ କିଏ କେନ୍ତା କେନ୍ତା ଅଛନ୍ ଯେ କମେଣ୍ଟ କରିକିରି ନିହାତି ଭାବରେ ମତେ କହେବେ। ଆଉ ଭଗବାନଙ୍କ ଠାନେ ଏତ୍କି ହିଁ ପ୍ରାର୍ଥନା କରମି, ଆପଣମାନଙ୍କର ଯେତ୍କି ବି ଦୁଃଖ ଅଛେ ନାଇଁ କେଁ, ସବୁ କିଛି ଦୂରେଇ ଯାଉ, ଆଉ ଆପଣଙ୍କର ଜୀବନରେ ଖୁସି ହିଁ ଖୁସି ଆସୁ। ଭଗବାନଙ୍କ ଠାନେ ଏତ୍କି ହିଁ ପ୍ରାର୍ଥନା କରମି। ତ ଫ୍ରେଣ୍ଡସ୍, ଭିଡ଼ିଓଟି ଆପଣମାନେ କଣ୍ଟିନ୍ୟୁ ରହ, ଆଉ ଭଲ୍ ଲାଗଲେ ଲାଇକ୍ଟେ ଆଉ କମେଣ୍ଟ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ, ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରବେ ବୋଲେ ଭଲ୍ ଲାଗବା। ତ ଚାଲ, ଭିଡ଼ିଓ କଣ୍ଟିନ୍ୟୁ ରହ, ଆପଣମାନଙ୍କୁ ସବୁ କିଛି ସେୟାର କରୁଛେଁ। ଆଉ ଏଟା ନିକେ ଫ୍ରେଣ୍ଡସ୍, ଆମେ ଆସିଛୁ ଗୋବିନ୍ଦପୁର ମାମାର ଡ୍ୟାନ୍ସ କମ୍ପିଟିସନ୍ ଲାଗି। ନୂଆ ଖାଇ ସାଇଲୁ, ଆଉ ତାପରେ ନିକେ 4:30 ବଜେ ଆଡ଼େ ଘରୁ ବାହାରି କରି ଆସ୍ଲୁ। ମାମାକେ ରେଡ଼ି ନାଇଁ କରି କରି ଆନି, ତ ଇନୁ ହିଁ ମାନେ ରେଡ଼ି ରୁଡ଼ା କଲି। ଆଉ ମାମା ନିକେ ଫାଇନାଲି ଆମର୍ ଡ୍ୟାନ୍ସ କରି ସାଇଲାନ। ଆଉ ସେ ଯେନ୍ତା ଡ୍ୟାନ୍ସ କରି ସାଇଲା କି ନିକେ, ଷ୍ଟେଜ୍ ନୁ ଯେନ୍ତା ଉତରିଲା କି, ତାହାକେ କିନି ଏଟା ସମସ୍ତେ ନେଇଯାଇଛନ୍ ଆଉ ତାର୍ ସାଙ୍ଗେ ନିକେ ସେଲ୍ଫି ମାନେ ହଉଛନ୍। ଆଉ ଏତେ ତ କ୍ଲିୟର୍ ଟିକେ ନାଇଁ ଦିସ୍ବାର୍, ଟିକେ ମାନେ ଅନ୍ଧ୍ରିଆ ଅନ୍ଧ୍ରିଆ ଦିଶୁଛେ। ଆଉ ଇ ଗାଁଟା ନିକେ ପୁରା ମାନେ ବହୁତେ ଭିଡ଼୍ ଭାଡ଼୍ ଲାଗୁଥିଲା। ଆଉ ଏଇଟା ହେଲା ସେ ଷ୍ଟେଜଟା, ଏନୁ ସମସ୍ତେ ମାନେ ଡ୍ୟାନ୍ସ ମାନେ କରୁଛନ୍। ଆଉ ଏନ୍ତା ପ୍ରୋଗ୍ରାମ୍ ମାନକୁ ଆସ୍ଲେ ନିକେ ଭଏସ୍ ଓଭର୍ ଦେବାର୍ କେ ହିଁ ପଡ଼୍ସି। ତ ଏଇଟା ଦେଖୁନ୍, ବହୁତ ବଡ଼୍ ମନ୍ଦିରଟେ, ଆପଣମାନଙ୍କୁ ଜଷ୍ଟ ଟିକେ ଦେଖେଇ ଦେଇଛେଁ। ମାମା ଆମର୍ ଡ୍ୟାନ୍ସ କଲା, ତାର୍ ପରେ ଦୁଇ ତିନିଟା ଛୁଆ ଡ୍ୟାନ୍ସ କଲେ। ଆଉ ନେଇକେ ଏତେ ଜୋର୍ ବର୍ଷା ହେଲା ନେଇକେ, ପୁରା ବିଜଲି ଚଡ଼କ୍ ମାରଲା ଯେ ନାଇଁ କହନ ଫ୍ରେଣ୍ଡସ୍। ମାମାକେ ଯେନୁ ରେଡ଼ି କରିଥିଲୁ, ଉପରେ ଆମେ ହିଁ ରହିଗଲୁ, ମାନେ ଟୋଟାଲି ବି ଆଉ ତଲକେ ଉତରି ବି ନାଇଁ ହେଲା। ଏତେ ଜୋର୍ ପୁରା ବର୍ଷା ହେଲା ଯେ ପୁରା ନେଇକେ ଆଁଠେ ଲେଖାନ୍ ପାଏନ୍ ବର୍ଷା ହେଇଦେଲା। ଆଉ ନି କହନ, ଫିର୍ କେ ଇଆଡ଼େ ବର୍ଷା ବି ହଉଛେ ଆଉ ଇଆଡ଼େ ଗରମ୍ ବି ହଉଛେ। ତ ପୁରା ବହୁତ୍ ପୁରା ମୁସ୍କିଲ୍ ହେଇଗଲା, ମାନେ ଜିନା ପୁରା ହାରାମ୍ ହେଇଗଲା, ଏନ୍ତା ମାନେ ଲାଗୁଥିଲା। ତ ଦେଖୁନ୍, ରିଜଲ୍ଟ ବି ବାହାରି ଗଲା। ତାପରେ ମାମା ଇନୁ ଫାର୍ଷ୍ଟ ପ୍ରାଇଜ୍ ପାଏଲା। ତ ମାମାକେ ଏଇଟା ଦେଖୁନ୍, ପ୍ରାଇଜ୍ ଧରଉଛନ୍। ଆଉ କାଁ କର୍ମା ହେଲେ କହୁନ୍, ଲାଇଟ୍ ଫାଇଟ୍ ତ ସବୁ କିଛି ମାନେ ପଲେଇ ଯାଇଥିଲା। ତ ହଜବେଣ୍ଡ ଏଟା ଫଟୋ କରୁଛନ୍ ଆଉ ମୁଇଁ ଭିଡ଼ିଓ କରୁଛେଁ। ଆଉ ଲାଇଟ୍ ମାରି କରି ହିଁ ଫଟୋ ଭିଡ଼ିଓ କରବାର୍ ପଡୁଥିଲା, ମୋବାଇଲରେ ଲାଇଟ୍ ଜଲେଇ କରି। ତ ଏନ୍ତା ହିଁ ସବୁ କିଛି ଥିଲା ଫ୍ରେଣ୍ଡସ୍। ଆଉ ମାମାକେ ଏତେ ମାନେ ଭଲ୍ ପାଇବାର୍ ଦେଇଥିବାନୁ ଆମର୍ ଜଜମେଣ୍ଟ ମାନଙ୍କୁ, କମିଟି ମେମ୍ବର ମାନଙ୍କୁ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଜନଉଛେଁ ମୁଇଁ। ଆଉ ଆଗକେ ଆପଣମାନେ ଦେଖବେ, ଆହୁରି ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆସ୍ବା। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆଉ ଯେନ୍ ମାନେ ଷ୍ଟାର୍ଟିଂନୁ ମୋର୍ ଭିଡ଼ିଓ ଦେଖୁଛନ୍, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ତ ମାମା ତାର୍ ପ୍ରାଇଜ୍ ପାଇଲା ପରେ ସମସ୍ତଙ୍କୁ ଜୁହାର ମୁଡ଼ିଆ କଲା। ତ ଚାଲୁନ୍ ଫିର୍ ଆଗକେ ଆପଣମାନଙ୍କୁ ଦେଖଉଛେଁ ମୁଇଁ। ହ୍ୟାଲୋ ଗାଇସ୍, ଏଟା କଣ୍ଟ୍ରୋଲ ରୁମ୍ ହେ। କଣ୍ଟ୍ରୋଲ ଶର୍ମା। ଇଟା, ଇଟା। ହେ। ଚାଲ, ଆସ। ଜୟଶ୍ରୀ। ଇଟା ଫେର୍ ଆମେ ପଲେଇ ଆସ୍ଲୁ ବଡ଼ଢୋଲ୍କେ, ଆଉ ଟାଇମ୍ ହେଇଯାଇଥିଲାନ 8:30। ଆଉ ସେନୁ ତ ପ୍ରୋଗ୍ରାମ୍ ଜଲ୍ଦି ସରିଗଲା, ବର୍ଷାର୍ ଲାଗି ବୋଲିକରି। ତ ଇନୁ ଫେର୍ ଦେଖମା, ମାମାର କମ୍ପିଟିସନ୍ଟା କେନ୍ତା କାଣା ହଉଛେ ଯେ। ତ ଦେଖୁନ୍, ପୁରା ଗରମ୍, ଏତେ ଗରମ୍ ଯେ କାଣା କହେମି, ପୁରା ହାଲତ ଖରାପ୍ ହେଇଗଲାନ। ଆଉ ଧନଶ୍ରୀ ମୋର୍ ଦୁଷ୍ଟ ହଉଛେ, କାଁ କର୍ମା ହେଲେ କହୁନ୍। ଆଉ ମାମା ଏଇଟା ଆମର୍ କଲେ କଲେ ସେ ବସିଛେ। ତ ଚାଲୁନ୍, ଦେଖଉଛେଁ ଆପଣମାନଙ୍କୁ। ଆଉ ଏଇଟା ନିକେ ଫ୍ରେଣ୍ଡସ୍, ଆମେ ଗୁଟେ ମାଉସୀ ଘରନୁ ଅଛୁଁ। ଆଉ ମାଉସୀର ବ୍ୟବହାର ପାତି ବହୁତ ବଢ଼ିଆ ଲାଗଲା। ତାଙ୍କର୍ ପୁଅମାନେ ବି ଯେନ୍ ଅଛନ୍ ନିକେ, ତାଙ୍କର୍ ଷ୍ଟୁଡିଓ ଅଛେ, ତାଙ୍କର୍ ବି ନିକେ ବହୁତ ବଢ଼ିଆ ବ୍ୟବହାର ପାତି। ସମସ୍ତଙ୍କୁ ମାନେ ଟିଫିନ୍ ମାନେ ଦଉଥିଲେ ଖାଇବାର୍ ଲାଗି, ଆମକେ ବି ଦେଲେ ଟିଫିନ୍ ଖାଇବାର୍ ଲାଗି, ବିସ୍କେଟ୍, ମିକ୍ସଚର୍, କଦଲୀ, ଚାହା, ଏନ୍ତା ସବୁ କିଛି ଦଉଥିଲେ। ବହୁତ ବଢ଼ିଆ ବ୍ୟବହାର ପାତି, ବହୁତ ବଢ଼ିଆ ଲାଗଲା। ଆଉ ଖାଇବାଟା ବଡ଼୍ ଜିନିଷ୍ ନୁହେଁ ସେ ଫ୍ରେଣ୍ଡସ୍, ବ୍ୟବହାର ପାତି ହିଁ ବଡ଼୍ ଜିନିଷ୍ ଏ। ଆଉ ଯେନୁ ସମ୍ମାନ ମିଲସି ନେକେ, ସେନୁ ନାଇଁ ଖେଲେ ବି ପେଟ୍ ଭରି ଯାଏସି, ଆଉ ନିଜକେ ବି ଭଲ୍ ଲାଗ୍ସି, ଖୁସ୍ ଲାଗ୍ସି। ତ ଦେଖୁନ୍, ଡ୍ୟାନ୍ସ କମ୍ପିଟିସନ୍ଟା ବି ସରିଗଲା, ଆଉ ମୁଇଁ ଟିକେ ଟିକେ ଜଷ୍ଟ ଭିଡ଼ିଓଟା ସୁଟ୍ କରିଛେ, ବେଶୀ ନାଇଁ କରି। ତ ଏବେ ଥାର୍ଡ଼ ପ୍ରାଇଜ୍ ଦେଲେ, ତାପରେ ସେକେଣ୍ଡ ପ୍ରାଇଜ୍ ଦେଲେ। ତ ଫାର୍ଷ୍ଟ କିଏ ହେଇଛେ, ଚାଲୁନ୍ ଦେଖମା। ଫାର୍ଷ୍ଟ ଜୟଶ୍ରୀ ସାହୁ। ଆସ, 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 ଆସ। ଜୟଶ୍ରୀ ସାହୁ, ଯେ କି ପ୍ରଥମ ସ୍ଥାନ ଅଧିକାର କରିଛନ୍। ମୁଇଁ ଆମର ସେସନ୍ ଆଜ୍ଞା ଅନୁରୋଧ କରୁଛି। ଏ ଦିଦି ଫାର୍ଷ୍ଟ। ଜୋରଦାର ତାଲି ତାଙ୍କର ଲାଗି। ତ ଚାଲୁନ୍, ଗଣେଶ ଭଗବାନଙ୍କର ବି ଟିକେ ଦର୍ଶନ କରିନେମା। ଆଉ ଆପଣମାନଙ୍କୁ ଷ୍ଟାର୍ଟିଂନୁ ଦେଖେଇ ଦଉଛେଁ। ଗେଟ୍ଟା ଦେଖୁନ୍, ବହୁତ ସୁନ୍ଦର ଭାବରେ ସଜା ହେଇଛେ, ଦେଖିପାରୁଥିବେ ଆପଣମାନେ। ଆଉ ବାହାରର ଦୃଶ୍ୟ ବି ଟିକେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଆଉ ଏଇଟା ଆମର ବରଗଡ଼ ବାନ୍ଧୁଟିକରାର ଏ ଦୃଶ୍ୟଟା ହେ। ଏତେ ସଜ ସଜ୍ଜାରେ ସଜେଇଛନ୍, ବହୁତ ବଢ଼ିଆ ଲାଗୁଛେ ନା ଦେଖବାର୍ ଲାଗି? ତ ଦେଖୁନ୍, ବହୁତ ବଡ଼ ମୂର୍ତ୍ତିଟେ ବି ଏ ଆନିଛନ୍ ଗଣେଶ ଭଗବାନର। ଆଉ ମାମା ଏନୁ ଏଇଟା ପଇସା ଚଢ଼ଉଛେ। ଆଉ ଆପଣମାନଙ୍କୁ ମୁଇଁ କହିଦଉଛେଁ, ବେଲଜୁରୀ ବଜାର ଯେନ୍ ଯାଇଥିଲୁ, ଯୋଡ଼େ ଶାଢ଼ୀ ଅନା ହେଇଥିଲା ମାମାର୍ ଲାଗି, ମୋର୍ ଲାଗି ନା ଆନିନ। ହଜବେଣ୍ଡ ନିଅ ବୋଲିକରି କହିଲେ ଯେ ଥାଉ, ମୁଇଁ ନାଇଁ ନିଆନ କହିଲି। ଆଉ ଇ ଶାଢ଼ୀଟା ପିନ୍ଧିଛେ ଏଟା, ଏଟା ତାର୍ ଲାଗି ଅନା ହେଇଛେ। ଆଉ ଗୁଟେ ଅନା ହେଇଛେ, ଆପଣମାନେ ଦେଖିବେ ସେ ପିନ୍ଧିଲେ କେବେ। ତ ଜୁହାର, ରହୁଛେଁ। ଭିଡ଼ିଓଟା କେନ୍ତା ଲାଗଲା ଯେ ନିହାତି ଭାବରେ କମେଣ୍ଟ କରିକି କହେବେ। ଆଉ ଲିଚି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ନା? ତ ରହୁଛେଁ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଟାଟା, ବାଏ ବାଏ।